ଯିବୁ ନା? ଫଟୋ ଗୋଟେ କରିଦିଅ। ଆର୍ ଥିବା ଯେ ଆଇନଛ ତ? ରାଧେ ରାଧେ ଫ୍ରେଣ୍ଡ, ଆଜି ହେଇଯାଉଛି ଇଟା ଶୁକ୍ରବାର ଦିନ। ଆଉ ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ସମସ୍ତେ ଭଲରେ ଥିବେ। ଆମେ ବି ଭଲରେ ଅଛୁଁ। ଏଇଟା କିଚେନ୍ର କାମ ଧାମ, ରନ୍ଧା ବଢ଼ା ଇହାଦେ ସବୁ ଇଟା ଚାଲିଛେ। ଆଉ ଚାଲୁନ୍ ଆଗକେ ଦେଖୁନ୍, ମୋର୍ ଭିଡ଼ିଓ କଣ୍ଟିନ୍ୟୁ କରୁନ୍। ଇଟା 2 ଦିନ ହେଲା ଭିଡ଼ିଓ ମୁଇଁ ନି ଦଉଥି। ନାହେଲେ ସବୁଦିନ ଇଟା ପୁରା ରେଗୁଲାର ମୋର୍ ବ୍ଲଗ୍ ଆସୁଥିଲା। ବାକି ଭାବିଲି କି 2 ଦିନ ଟିକେ ମୋର୍ ଗ୍ୟାପ୍ ରଖ୍ସି, ହେନ୍ତା କାମ୍ ଧାମ୍ ଥିସି ତ ସେଟା ଟିକେ ସାରବାର୍ ବି, ଘରର୍ କାମ୍ ଧାମ୍ ଅଲଗା, ସେଟା ବି କରବାର୍ ଜରୁରୀ ନା। ଖାଲି ବ୍ଲଗ୍ ଭିଡ଼ିଓ ଲାଗି ସେ ଜିନିଷ୍ ମାନେ ବି କରି ନି ହୁଏ, ତ ସେଥିର୍ଲାଗି ମୁଇଁ ଟିକେ ନିକେ କିଛି ହେନ୍ତା ଭିଡ଼ିଓ ନୂଆଟା ନି ବନଉଥି। ପଛେକା କାମ୍ ଧାମ୍ ସରଲେ ନୂଆଟା ଷ୍ଟାର୍ଟ କର୍ମା ବୋଲି। ଆଉ ସବୁଦିନ ଯେନ୍ତା ସକାଲର୍ କାମ୍ ଧାମ୍ଟା ମୋର୍ ସରିକରି ରନ୍ଧାବଢ଼ା ଷ୍ଟାର୍ଟ କରସି, ହେଟା ଆଉ ନି କହିନୁ, ଡେଲି ଗୁଟେ ଜିନିଷ୍ କେତେ କହେମି ବୋଲି। ଏଟା ଭିଡ଼ିଓ ଟିକେ କରିଦେଇଥିଲି। ସବୁଦିନ ଯେନ୍ତା ପୂଜା କରୁନ୍ ସାର୍ ଟିକେ ମୁଇଁ ଆପଣମାନଙ୍କୁ ଦର୍ଶନ କରାସି, ହେନ୍ତା ଟିକେ କରିଦେଇଥିଲି ଏଇଟା। ଆଉ ଇଆଡ଼େ ଏଇଟା ସରି ବି ଯାଇଛେ। ତ ପୂଜା ପାଠ୍ ହେଟା ମୋର୍ କରି କୁରା ଦେଲି। ଆଜି ଯେ ନିକେ ଏତେ ହରବରରେ ସବୁ କରିଛେଁ, ସବୁ ଟିକେ ଲେଟ୍ ହେଇଗଲା। ବାବୁକେ ହରବଡ଼ି ନ ପୁରା ସ୍କୁଲ। ଆଉ ହେଭେ ତ ଇଟା ନିକେ ତାହାକେ ଗଧେଇ ବି ଦେସିଁ ସକାଲୁ, ତ ତାର୍ କିଛି ହେନ୍ତା ଆରୁ ସ୍କୁଲନୁ ଆସ୍ଲେ ତାର୍ ମତେ କିଛି କାମ କରବାର୍ ନି ପଡ଼େ, ଖାଲି ତାହାକେ ଖୁଆସି ନ ଟିକେ। ସକାଲୁ ଗଧେଇ ପଧେଇ ଦେଇକରି ତାର୍ ସବୁ କାମ୍ ମୁଇଁ ସାରି ଦେଇଥିସି। ଆଉ ଇଟା ଯେ କାଣା ମଟର୍ ଦୁଇଟା ଇଟା ମୁଇଁ ଛଡ଼ଉଥିଲି। ଭଜା ଇଟା ବସେଇଛେଁ ବେଲେ ମଟର୍ ଗୁଟେ ଗୁଟେ ପଡ଼ଲେ ଭଲ୍ ଲାଗ୍ବା ବୋଲି ଫୁଲକୁବିରେ। ଆଉ ବାପା ଇଟା ନିକେ ବେଲେ ବାପାର୍ ସାଙ୍ଗ ଯୁଡ଼େ କି ଇହାଦେ ଆଇସିଥିଲେ, ଇଟା କଥାବାର୍ତ୍ତା ହଉଥିଲେ। ଆଉ ତ ତାଙ୍କର୍ ଲାଗି ଇଟା ନିକେ ଲେମ୍ବୁ ପାନି ଟିକେ ମୋର୍ ଗୁଲବାର୍ ଥିଲା, ମଟର୍ ଦୁଇଟା ଛଡ଼େଇ ଦେଇକରି। ଆଉ ପୂଜା ପୂଜିଟା ମୁଇଁ କରି ସାରିଥିଲି ନ ଇହାଦେକା। ତ କିଛି ନି, ଖାଲି ରନ୍ଧା ବସେଇଥିଲି। ଆଉ ମୋର୍ ନାନୀ ଇହାଦେ ମତେ ଫୋନ୍ କରିଥିଲା, ବେଲେ ମୋର୍ ମଝିଆ ନାନୀ, ସେ ମାର୍କେଟିଂ ପତର୍ କାଣା କରି ଆସିଛି, ତ ଯିମୁ ଇହାଦେ ବୋଲି। ବାକି ତାର୍ ରନ୍ଧା ବଢ଼ା ଏନ୍ତା କିଛି ନି, ସେମାନେ ଖାଇକରି ଏନ୍ତା ଆସୁଛନ୍। ତାର୍ ସେ ଚୁଟକିକେ ଟିକେ ଶୋଇଦେମି ଇନେ, ଆଉ ମୁଇଁ ଫିର୍ ମାର୍କେଟିଂ ପତର୍ କରି ଯିମି ବୋଲୁଛେ ବେଲେ ଆସ୍ବେ। ଆର୍ ସକାଲର୍ ଭିଡ଼୍ ଭାଡ଼୍ ନେ ନିକେ ମୋର୍ ସତେ କାମ୍ ନି ଥି, କେନ୍ଟା କରବ କେନ୍ଟା ନାଇଁ ହେନ୍ତା ହେଇଯାଏସି। ଏଇଟା ଦେଖୁନ୍, କ୍ଷୀରବାଲା ଇହାଦେ ଆସ୍ଲା ବେଲେ କ୍ଷୀର ବି ଇଟା ରଖିକରି ଗରମ୍ କରି ଦଉଥିଲି। ଆଉ ମୁଇଁ ଇହାଦେ ଫିର୍ ଲେମ୍ବୁ ପାନି ଟିକେ ବନାବାର୍ ଅଛି। ତ ଏଇଟା ଭଜାକେ ଟିକେ ଇଆଡ଼େ ସିଆଡ଼େ କରିଦେଇକରି ଢାପିଦେମି। ଆଉ ଗୁଲମି ଇହାଦେ। ମୋର୍ ବେଟୁ ବି ଇହାଦେ ନିକେ ପହଞ୍ଚି ଯାଇଥିଲାନ ଏତେବେଲିଆ ସ୍କୁଲନୁ। ଆଉ ଏଇଟା ସେ ଜଲଖିଆ ପତର୍ ଟିକେ ଖାଉଥିଲା, ସ୍କୁଲନୁ ଆସୁନ୍ ସାର୍ ଖାଏସି, ଟିକେ ଖେଲା ଖୁଲି କରସି। ଆଉ ଏଇଟା ତାହାକେ ଦେଇଦେଲି, ତାର୍ ସାର୍ଟ ପ୍ୟାଣ୍ଟ ଖୁଲି ଚେଞ୍ଜ କରିଦେଲି। ତ ବସିକରି ଏଇଟା ଟିଫିନ୍ ଖାଉଛି, ଲେମ୍ବୁ ପାନି ଗୁଲମି ବୋଲି ଜାନଲା ଯେନ୍ତା ନିକେ, ମମି ମତେ ବି ଗ୍ଲାସ୍ଟେ ଦେବ ବଏଲା। ଆଉ ଏଇଟା ଦେଖୁନ୍, ଇହାଦେ ଏଇଟା 12:30 ପାଖାପାଖି ଟାଇମ୍ ହେଇଯାଇଥିଲାନ। ତ ସେତେବେଲେ ତକ୍ କେତେ ଚା ବନାବ କହୁନ୍? ଖରା ମାସ୍ ଏନ୍ତା ପୁରା ଲାଗଲାନ, ତ ଲେମ୍ବୁ ପାନି ଗୁଲି ଦେସି ଏଇଟା ଭାବଲି, ଆଉ ଏଇଟା ଗୁଲି ଦେଇଛେଁ। କିଏ ହେବା? ଆଉ ମୋର୍ ଭିଡ଼ିଓକେ ଯେନ୍ ମାନେ ନୂଆ ହେଇକିନି ଦେଖୁଛନ୍, ଟିକେ ସବସ୍କ୍ରାଇବ୍ କରିଦେବେ, ଜଲ୍ଦି ଜଲ୍ଦି ଯାଇକି କରିଦଉନ୍, ନି କରବାର୍ ଥାଇଲେ ବେଲେ। ଏନ୍ତା ନୂଆ ନୂଆ ଭିଡ଼ିଓ ମାନେ ମୋର୍ ଆସ୍ବା, ଦେଖିପାରବେ, ନୋଟିଫିକେସନ୍ ପହଞ୍ଚି ଯିବା ବେଲେ ଜଲ୍ଦି ଯାଇକରି ଆପଣମାନେ ବି ଦେଖିପାରବେ। ଦେଖ ଲାଡ଼ି। ଦୁଷ୍ଟ ହେଲେ ଠାଏ ଠାଏ ନା ରେ। ପୂଜା। ଦେଖ। ନେ ଖେଲ୍, ଦାଦା ସାଙ୍ଗେ ବସ୍। ଦାଦାକେ ନି ଚାପବୁ ଗା। ବସ୍। ଚାବି ଦେବା, ଚାବି ଦେବା, ଚାବି ଦେବା। ଇଟା ନିକେଁ ଦେଖୁନ୍, ସକାଲର୍ ଜଲଖିଆ ପତର୍ ଖାଇଲାଟା ଖାଲି ଚା ଚୁଇ, ଟିଫିନ୍ ଟୁଫନା ଇଟା ଯେନ୍ଟା ପଡ଼ିଥିସି ପହେଲା ମାଜିକି ରଖିଦେଲେ ହେସି। ଆଉ ଭାତ୍ ଖାଇଲା ସାଙ୍ଗେ ଯଦି ମିଶେଇ ଦେବ ବେଲେ ବହୁତ୍ଟେ ପଡ଼ିଯାଏସି। ତ ଇଟା ମାଜିକରି ପହେଲା ରଖିଦେଇଛେଁ ଇଆଡ଼େ। ଆଉ ଇହାଦେ ଖାନା ପିନା ହେବା ଆମର୍। ତ ଖାନା ପିନା ସରଲା ପରେ ନିକେଁ ଇଟା ଆଇସ୍କ୍ରିମ୍ ଗୁଟେ ଗୁଟେ ଖାଉଛୁ ବାବୁ ଆଉ ମୁଇଁ। ନାନୀ ଇଟା ଆଇସ୍କ୍ରିମ୍ ଆନିକି ଆସିଥିଲା। ତ ସଭେ ଗୁଟେ ଗୁଟେ ଇଟା ଖାଉଥିଲୁ। ଆଉ ଇଟା ବି ଆନିଛେ, ବାକି ଇଟା ଫ୍ରିଜରେ ମୁଇଁ ରଖି ଦଉଥିଲି, ଟିକେ ଥଣ୍ଡା ହେଲା ପରେ ପିମା ବୋଲି। ନାହେଲେ ବାବୁ ନିକେଁ ଯେତେବେଲେ ଯେନ୍ଟା ଦେଖିଦେଲା ସାଙ୍ଗେ ସାଙ୍ଗେ ତାର୍ ସରିଯାଏସି। ତ ରଖିଦେମି ଆଉ ପଛେ ପିମା ବୋଲୁଥିଲି। ଇଟା ନାନୀ ଗଇନି କେଁ ଇହାଦେ ମାର୍କେଟ୍ ଯାଇଛନ୍, ବେଲେ ସେ ଚୁଟକି ଶୁଇ ପଡ଼ିଛେ, ତାହାକେ ପହେଲା ଶୁଇଦେଲା ନାନୀ। ଆଉ ତାର୍ କିଛି ଏନ୍ତା ଘିନା ବିକା ଅଛି, ତ ଯାଇଛି। ଆଉ ସେ ପୁରା ଶୁଇ ପଡ଼ିଛେ, ମୁଇଁ କବାଟ୍ ଦେଇ ଦେଇଛେଁ, ଆବାଜ୍ ଯେନ୍ତା ନି ଯିବା। ଆଉ ଶୁଇ ପଡ଼ିଥିଲା କାମ୍ ବେଲେ ଆଜି ନିକି। ଇଟା ମୁଇଁ ଫିର୍ ଫୋନ୍ କଲି ବେଲେ ପଲେଇ ଆସ୍ଲେ ସାଙ୍ଗେ ସାଙ୍ଗ୍। ଆଉ ଇଟା ଯିବାର୍ କେ ବାହାରୁଛନ୍, ଆଉ ତାର୍ ଦୁକାନ୍ ଲାଗି ସାମାନ୍ ପତର୍ ବି ଇଟା ଘିନିଛେ, ଦେଖଉଛେଁ ମୁଇଁ ରୁହ। ସବୁ ଟିକେ ଟିକେ ଆନିଛେ ତାର୍ ଦୁକାନ୍ ସାମାନ୍, ବେଶୀ ଆନି ବି ନି ପାରଲା, ଇହାଦେ ଫିର୍ ଘିନି ଯିବା ଇଟା। କାନ୍ଦଲା ବେଲ୍କେ ନି ଜଲ୍ଦି ଜଲ୍ଦି ପଲେଇ ଆଏଲା, ଆଉ ଗଲା ବେଲେ ଫିର୍ ଟିକେ ଟାଇମ୍ ଅଟକିମୁ ବୋଲୁଛେ। ଇଟା କାଣା କାଣା ସବୁ ଆନିଥିଲା, ସେ ଲିକ୍ୱିଡ଼ର, ସିନ୍ଦୁର୍ ଆଉ ଇଟା ସବୁ ଯେନ୍ଟା ମାନେ ଦରକାର୍ ହେସି, ଯେନ୍ଟା ମାନେ ବିକ୍ରି ହେସି, ତାର୍ ମାନେ ତାର୍ ବି ଏନ୍ତା ଛୋଟେ ଫେନ୍ସି ଷ୍ଟୋର୍ ଅଛି, ତ ସେନେ ସବୁ ସାମାନ୍ ଏନ୍ତା ମଝିରେ ମଝିରେ ନେଇ ଆଏସି। ଇଟା ଦେଖୁନ୍, ଲିପଷ୍ଟିକ୍ ମାନେ ଯେନ୍ଟା ମାନେ ଗାଁ ମାନକୁ ଚଲବା ନି କେଁ, ସବୁ ଟାଇପ୍ର ଜିନିଷ୍ ରଖିଛେ ଦେଖୁନ୍। ମତେ ଏନ୍ତା ସାମାନ୍ ମାନେ ଦେଖିଲେ ବହୁତ୍ ଇଚ୍ଛା ଲାଗ୍ସି ଦେଖବାର୍ କେ, କାଣା କାଣା ଆନିଛୁ ବୋଲି। ଇଟା ସବୁ ମୁଇଁ ଟିକେ ଦେଖୁଥିଲି। ଆଉ ରବଡ଼ ମାନେ ଗୁଟା ତ ମୁଇଁ ରଖି ପକାଲି। ମତେ ଏନ୍ତା ରବଡ଼ ମାନେ, କ୍ଲଚର୍ ମାନେ ମୋର୍ ବହୁତ୍ ପସନ୍ଦ। ବେଲେ ଦେଖୁଛେଁ ଇଟା ସବୁ ଜିନିଷ୍ ଟିକେ ଟିକେ, ଆଉ ଆପଣମାନଙ୍କୁ ବି ଟିକେ ଦେଖଉଛେଁ, ଦେଖୁନ୍। ଆଉ ଇ ରବଡ଼ ଇଟା ମାନେ ନିକେ ସବୁ ବହୁତ୍ ଭଲ୍ ଲାଗୁଥିଲା। ଇହାଦେ ହେଇଯାଉଛେ ଇଟା ସନ୍ଧ୍ୟାର ଟାଇମ୍। ଆମେ ଦୁଇ ମା ପୁଅ ନିକେ ପୁରା ଶୁଇ ପଡ଼ଲୁ ଦୁଇପହରେ ଆଜି। ଆଉ ଇଟା ମୁଇଁ ଉଠିକରି ଇଟା ଚା ବନଉଛେଁ। ଆଉ ଇଟା ଦେଖୁନ୍, ୟୁଗାଂଶର ମା ନିକେ ଆଲୁ ତରକାରୀ ଆଉ ପୁରୀ ଇଟା ଦେଇଥିଲେ ବାବୁକେ, ତ ଖାଉଛେ, ତାହାକେ ଦେଇ ସାରଲିନ। ଏଟା ପୁରୀ କେତେକା ପାଞ୍ଚ ପଟ୍ ଥିଲା ବେଲେ ତିନ୍ ପଟ୍ ଦେଇଛେଁ ପହେଲା ଖାଇବା ବୋଲି। ପୁରୀ ତିନ୍ ପଟ୍ ଆଉ ତରକାରୀ ବସିକରି ଖାଉଛେ, ଶୁଇକି ଉଠଲା ଇହାଦେ। ଆଉ ଏଟା ଚା ଟିକେ ମୁଇଁ ବସିକରି ପିଉଥିଲି। ଆଉ ଆସିଛେ ହେଟା ୟୁଗାଂଶ ବେଲେ ବାବୁ ଆଉ ୟୁଗାଂଶ କରି, ବାବୁ ଖାଇସାରଲାନ, ଖେଲୁଛନ୍ ଟିକେ। ଆଉ ମୁଇଁ ତାଙ୍କର୍ ପାଖେ ବସ୍ମି ଇହାଦେ, ଖେଲାମି। Hello. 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 ତ ଦୁଇ ଜଣକୁ ଟିକେ ଆସ, ପାଖେ ବସ ବୋଇଲି। ଆଉ ଖେଲଲେ ନିକେଁ ଦୁଇ ଜଣ ପୁରା ମିଶି ଯାଇଥିବେ, କେତେବେଲେ ବି ନିକେଁ ତାଙ୍କର୍ ଖେଲ୍ ନି ସରେ। ତ ଇଆଡ଼େ ଟିକେ ମଜାମସ୍ତି କରୁଥିଲୁ ଆମେ ବସିକରି। ଆଜି ନିକେଁ ଇଟା ସକାଲୁ ବେଲେ, ଇଟା ତ ଶନିବାର ଦିନେ, ଦୁଇ ଦିନର ଭିଡ଼ିଓ ଇଟା କଣ୍ଟିନ୍ୟୁ କରିଦେଇଛେଁ ଆଜି ଶନିବାର ସକାଲୁ। ଇଟା ଦେଖୁନ୍, ମୁଇଁ ଶାଗ୍ ଘିନି ଆନିଛେଁ, ଭାଜି ଶାଗ୍ ଇଟା। ଉଠୁନ୍ ସାର୍ ପହେଲା ଇଟା ଶାଗ୍ ଘିନଲି। ଆଉ ଇଆଡ଼େ ଇଟା ଦେଖୁନ୍, ଟିଫିନ୍ ବନାରେ ଲାଗି ପଡ଼ଲିନ। ବିରି ଇଟା ବତରେଇ କରି, ସରି, ବାଟି କରି ନିକେଁ ରଖିଦେଇଥିଲି ଫ୍ରିଜରେ। ତ ଇଟା ଟିଫିନ୍ ହେବା ଆଜି ଚକୁଲି। ଆଉ ଇଟା ପହେଲା ନିକେଁ ଚାର୍ ପାଞ୍ଚ ପଟ୍ ବନେଇ ଦଉଛେଁ। ବାବା ଇଟା ଯିବେ କେନ୍କି ଗୁଟେ ବାହାରିଛନ୍। ଆଉ ବାବୁକେ ପଛେ ଖୁଆମି, ତାହାକେ ଫାଷ୍ଟ ମୁଇଁ ନିକେଁ ଗଧେଇ ଦେମି। ସକାଲୁ ତାର୍ ଗାଧସି କିନି, ସ୍କୁଲ ଯାଏସି ଗାଧେଇ କରି 8 ବଜେ। ତ ସେ ଅଭ୍ୟାସଟା ଅଛେ। ବାକି ଘରେ ଥିଲା, ଆଜି ତ ଛୁଟି ଏ, ବାକି ଘରେ ଥିଲେ ବି ତାହାକେ ହେନ୍ତା ଅଭ୍ୟାସଟା ଅଛେ ବେଲେ ଗଧେଇ ଏକା ଦେସି ମୁଇଁ। ତ ତାହାକେ ପଛେକା ଖୁଆମି। ଆଉ ଚକୁଲି ନିକେଁ ଏନ୍ତା କଣା କଣା ହେଇଥିବା ବେଲେ ଭଲ୍ ଲାଗ୍ସି। ଆଗରୁ ଯଦି ବାଟିକି ରଖିଛ ବେଶୀ ଭଲ୍ ହେସି ଟିକେ। ତ ଇଟା ଦେଖୁଛନ୍, ପୁରା ଜାଲିଦାର ହେଇଛେ ଆଉ ବନେଇଛେଁଟା ବି ପୁରା ସଫ୍ଟ ହେଇଛେ। ଆଉ ବନେଇ ସାରଲିନ ଇଆଡ଼େ, ଆଉ ଇଟା ଗୁଟେ ଦୁଇଟା ଖାଲି ଇଟା ବସେଇଛେଁ। ତ ଇଟା ସବୁ ଏତେ ଭାଗ୍ ଦୌଡ଼ ଥିସି ସକାଲୁ ଯେ ନି କହନ, କେନ୍ଟା କରବ କେନ୍ଟା ନି, ହେ ମୁଡ୍ ପୁରା ବିଲକୁଲ କାମ୍ ନି ଦିଏ। ସକାଲର୍ କାମ୍ ସମସ୍ତଙ୍କୁ ଏକା ବହୁତ ପଡ଼୍ସି। ତ ଇଆଡ଼େ ଇଟା ମତେ ନିକେ ଚକଲ କରି ସାରଲା ପରେ ବାବୁକେ ଫେର୍ ଗଧେଇ ଗୁଧା କରି ତାହାକେ ଫେର୍ ଖୁଆବାର୍ ଥିଲା, ଫେର୍ ନିଜର୍ କେତେ କାମ୍ ଅଛେ। ଆଉ ଇଟା 2 ଦିନ୍ ହେଲା ମୋର୍ ବ୍ଲଗ୍ ଭିଡ଼ିଓ ଟିକେ ଆସି ନି ପାରବାର୍। ଆଉ କାଲି ଶିବରାତ୍ରି ହେଇଯାଉଛେ, ତ ଏଟା ଆସ୍ବା ଫେର୍ ଶିବରାତ୍ରିର ଭିଡ଼ିଓ ମାନେ। ଦେଖୁନ୍, ରେଡ଼ି ହେଇଗଲା ଚକୁଲି। ଆଉ ବାବୁ ନିକେ ଇଟା ସମୋସା ଖାଇମି ବଏଲା, ଚକୁଲି ନାଇଁ ମମି, ନି ଖାଏଁ ବଏଲା। ଆଉ କାଲିନୁ କହିଥିଲା ବି, ମମି ମତେ କାଲି ସମୋସା ଘିନିଦେବ ବୋଲି, ତ ତାର୍ ଲାଗି ଖାଲି ଇଟା ଚାରିଟା ଯାହା ଅନା ହେଇଛେ, ଯେତେ ଖାଏବା। ବାବୁକେ ଇହାଦେ ଇଟା ସକାଲୁ ଗଧେଇ ବି ଦେଲିନ, ତାର୍ ବାଥରୁମ୍ କାମ୍ ସବୁ ସରିଗଲାନ, ବ୍ରସ୍ ବୁର୍ସା କଲା, ଫ୍ରେଶ୍ ପୁରା ଗାଧି ଗୁଧା କରି ରେଡ଼ି। ଆଉ ଇହାଦେ ଇଟା ସମୋସା ଖାଏବା। ଆ ବେଟା, ଆ ଖାଇବୁ। ଚନା ଝୋଲ୍ ଟିକେ ଦେଇଛେଁ, ସମୋସା ତିନିଟା। ଚକୁଳି ନି ଖାଏଁ ମମି, ଆଜି ସମୋସା ଖାଇମି ବଏଲା। କାଲିନୁ କହିଥିଲା, ମମି କାଲି ମତେ ସମୋସା ଘିନିଦେବ ବୋଲି। ନା ବେଟା, ଗାଧି ଗୁଧା କରି ରେଡ଼ି। ସବୁଦିନ୍ ଏଭେ ସକାଲୁ ଗାଧି ଦଉଛେ ନା କାକୁନୁ? ଇଆଡ଼େ ନିକେ ମୁଇଁ ଇଟା ଦେଖୁନ୍, ମୋ ଶାଗ୍ ଯେନ୍ ଘିନିଥିଲି ସକାଲୁ, ସେଟାକେ କାଟି ବାଛି ଧୁଇ ଧୁଆ କରି ଇଆଡ଼େ ଇଟା ରାନ୍ଧୁଛେଁ, ରନ୍ଧା ବଢ଼ାରେ ଲାଗି ପଡ଼ଲିନ। ଆଉ ବାବୁ ତ ସ୍କୁଲ୍ ନି ଯାଇ, ଛୁଟି ବେଲେ ଖେଲୁଛେ। ଇଆଡ଼େ ଇଟା କ୍ଷୀର ବାଲା ବି କ୍ଷୀର ଆନି ଦେଇଥିଲାନ, ବେଲେ ହେଟା ମୁଇଁ ଅଟକିଥ ଟିକେ, ଯାଉଛେଁ ବୋଇଲି। ଆଉ ସବୁଆଡ଼େ ଦେଖଲା ବେଲେ ନିକେ ଇଟା ହେଇଯାଏସି ସତେ, ଆରୁ ନେଇ ଦେଖଲେ ଯେ ନି ଚଲେ, ସବୁଆଡ଼େ ଟାଇମ୍ ଦେବ। ତ ଇଟା ମୋର୍ ଗଧା ପଧା ସାରିକରି ପୂଜା ପୂଜି କରି ସାରିଥିଲିନ, ଶାଗ୍‌ଟା ପହେଲା ବସେଇଦେଲି। ଇସବଗୁଲ୍ ପିଇବାର୍‌କେ ମୁଇଁ ଭୁଲି ଯାଇଥିଲି, ଯେନ୍ ବତୁରେଇ ଥିସି। ତ ଇଟା ଚିନି ଆଉ ଲେମ୍ବୁ ଦୁଇଟା ଦେଇଛେଁ। ଲେମ୍ବୁ ତ ମୁଇଁ ନି ଦିଏଁ, ବାକି ଇଟା ଯେନ୍ତା ଖରା ଟିକେ ଗରମ୍ ଗରମ୍ ଲାଗଲାନ, ଲେମ୍ବୁ ଟିକେ ଦେଲେ ଭଲ୍ ଲାଗ୍‌ବା ବେଲି। ଆଉ ଇଟା ଲେମ୍ବୁ ଟିକେ ଦେଇକରି ଆଜି ଇଟା ଗୁଲିଛେଁ। ଶାଗ୍ ବି ଇଆଡ଼େ ଇଟା ହେଇ ଆସ୍‌ଲାନ। ଏଥିରେ ଟିକେ ବାକି ଲେସୁନ୍ ଆଉ ଇଟା ଦେଇଛେଁ, କାଣା ଗା, ଲୁନ୍ ଟିକେ, ଆଉ କିଛି ନି ଦେଇ। ଆଉ ଇ ଭିଡ଼ିଓଟା ନିକେ, ଭିଡ଼ିଓ ବେଲେ 2 ଦିନର୍ ଭିଡ଼ିଓ ତ ଆଜି ଇଟା ଯିବା ବ୍ଲଗ୍‌ରେ, ବେଲେ ଦେଇଦେମି ନ, କାଲି ଫିର୍ ଶିବରାତ୍ରି ହେଇଯାଉଛେ, ତ ନୂଆ ଭିଡ଼ିଓ ଆସ୍‌ଲେ ଭଲ୍ ଲାଗ୍‌ବା। ଆଉ ବେଶୀ ପୁର୍ନା ହେଇଗଲେ ବ୍ଲଗ୍ ଦେଖବାର୍‌କେ ବି ଟିକେ କିନି ଭଲ୍ ନି ଲାଗେ। ଅତି ପୁର୍ନା ଭିଡ଼ିଓ କେତେ ଦେଖବ, ଆଉ ନୂଆ ଭିଡ଼ିଓ ଫିର୍ ବନେଇ ନି ହୁଏ। ଇଟା ଦେଖୁନ୍, ଅମୃତଭଣ୍ଡା ଗୁଟେ ଥିଲା, ତ ବାବୁ ଇଟା ନିକେ କାଟିଦିଅ ବୋଲି ଲାଗିଛେ ନ। ତ ଇଟା ଖାନା ପିନା ମୋର୍ ସରଲା, ଆଉ ଇଟା କାଟ୍‌ମି ଇହାଦେ। କେନ୍ତା କାଣା ବାହାରବା ଆଜି କାଟ୍‌ଲେ ଜନା ପଡ଼ବା, କାଟ୍‌ସି ଆଉ। ଇଟା ନିକେ କାଟିକରି ଖାଇ ବି ସାରଲୁନ, ହେଟା ଏତେଟେ ରହିଗଲା ବେଲେ ଇ ପ୍ଲେଟ୍‌ରେ ମୁଇଁ ଦେଇ ଦେଇଛେଁ। ଆଉ ହେତେ ବି ମିଠା ନିନ କି ଖରାପ୍ ବି ନି ଲାଗ୍‌ବାର୍, ଠିକ୍ ଅଛେ, ବାକି ବହୁତ୍ ମିଠା ନିନ। ଏନ୍ତା ହେଇଛେ ଇଟା। କେତେ ଖାଇବ ହେଟ୍‌କି ବଡ଼ଟା ଗୁଟେ। ମୁଇଁ ଦୁଇ ପିସ୍ ବାଗିର୍ ଖାଇଲି, ବାବୁ ହେନ୍ତା ଖାଇଲା, ବାବୁ ବି ଦୁଇ ତିନ୍ ପିସ୍ ଖାଇଲା। ତ ଆଜିର୍ ଇ ଭିଡ଼ିଓକେ ମୁଇଁ ଇନ ଏଣ୍ଡ କରସିନ। ଆଉ ନୂଆ ଅଛନ୍ ଯେନ୍ ମାନେ ପହେଲା କି ଭିଡ଼ିଓ ଦେଖୁଛନ୍, ସବସ୍କ୍ରାଇବ୍ କରି କରି ଯିବେ। ଆଉ ମୋର୍ ଭିଡ଼ିଓ ଯଦି ଭଲ୍ ଲାଗ୍‌ସି ବେଲେ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ଟିକେ ସେୟାର ବି କରିଦେବେ, ଲାଇକ୍ କମେଣ୍ଟ କରବାର୍‌କେ ବିଲକୁଲ ନି ଭୁଲବେ। ତ ଫିର୍ ଗୁଟେ ମୋର୍ ନୂଆ ଭିଡ଼ିଓ ଆସ୍‌ବା, ସେତେବେଲେ ତକ୍ ଆପଣମାନେ ଆଜିର ବ୍ଲଗ୍‌କେ ମୋର୍ ଦେଖୁଥାନ୍। ରହିଲି, ବାଏ ବାଏ।